ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ, ଆମେ ବଢ଼ିଆ ଅଛୁଁ। ଆର୍ ଦେଖି ପାରୁଥିବେ, ଏଇଟା ମୁଇଁ ଆଉ ଏଇଟା ଆମର୍ ବାବୁ, ଏଇଟା ବାହାରି ଯାଇଛୁ। ଏଇଟା ବର୍ଷା ହଉଛେ, 3 ଦିନ ହେଲାନ ବର୍ଷା ଛାଡ଼ବାର୍ ନି। ଉପର ଆଡ଼େ ଦେଖ କେନ୍ତା ବର୍ଷା ହଉଛେ ଯେ। ଆମେ ଏଇଟା ଯାଉଛୁଁ ବୁଲି, ଆର୍ ନଈ ଦେଖି ଯାଉଛୁଁ କେତେ ପାଏନ୍ ଆଏଲାନ ବୋଲିକରି। ଆଉ ଯିମା, ଚଲ ଦେଖମା ନଦୀ କେତେ କେତେ ପାଏନ୍ ଅଛେ ଯେ, ଆଉ ଏନ୍ଜୟ କର୍ମା ଟିକେ, ଆଉ ପଲେଇ ଆଏମା। ଖେତ୍ ମାନେ ବି ଭରି ଗଲାନ ପୁରା, ଚାଷୀ ମାନେ ଦେଖ, ଖେତ୍ ମାନେ ଦେଖ କେତେ କେତେ ପାଏନ୍ ହେଇଗଲାନ ଯେ। ଏଇଟା ଆମର୍ ଡୁଲି ଏ, ଆମର୍ ଡୁଲି ନୁହେଁ, ଏଇଟା ତାର ଆମର୍ ଘର୍ ପାଖର୍ ଡୁଲି ଏ। କେତେ କେତେ ପାଏନ୍ ଆଉଛେ ଦେଖ, ପୁରା ଭରି ଗଲାନ ଖେତ୍। ଆଉ ଏଇଟା ଯାଉଛୁଁ ଦୁଇ ଜଣ। ଚାଷୀ ମାନେ ଏଇ ବର୍ଷା ଟିକେ ଲାଗି ବହୁତ ଖୁସ୍ ହେଇଯାଇଥିବେ। କାଁ କରି କି, ଯେନ୍ ପଲ୍ହା ପଲ୍ହି ଜଗେଇଥିଲେ ସବୁ ମରି ଯାଇଥିଲା ନ ତ, ହେଥିଲାଗି ବୋଲିକରି। अभी मजा आएगा ना भिड़ू। ଆଉ ଆମେ ଏଇଟା ଯାଉଛୁଁ, ଏଇଟା ଆମର୍ ଗାଁ ଏ, ଦେଖି ପାରୁଥିବ, ଏଇଟା ଦେଖ ଆମର୍ ଗାଁର ମଝାଡ଼େ, ଏଇଟା ଦୁଇଟା ଚାଲି ଚାଲି ଯାଉଛୁଁ। ଆଉ ଏଇନୁ ଆମର୍ ଗାଁ ନଏଦ୍ ହେଇଯିବା, କେତେ ଦୂର ହେବା ଆକାଶ? ଆକାଶ? ଅଧା ହାଫ୍ କିଲୋମିଟର ହେଇଯିବା। ଆଉ ଆମେ ଯିମୁ ନଏଦ୍, ବର୍ଷା ବେଲେ ପାଏନ୍ ଆଇଥିସି ନଏଦ୍, ଦୁଇ ଖଣି ଆଉଥିସି ବେଲେ ଦେଖିକେ ବଢ଼ିଆ ଲାଗ୍ସି। ଦେଖିଲେ ସିନେ ଭିଉ ବି ମସ୍ତ ଥିସି, ଆଉ ମସ୍ତ ଲାଗ୍ସି ପାଏନ୍ ଆଉଥିସି ବେଲେ। ଏଟା ବାବୁ ଘରେ ତାକର୍ କଥା ଲାଗିକରି ଯାଉଛନ୍। ତାକନେ ବର୍ଷା ପାଗର ମଜା ନଉଛନ୍। ଏଇଟା ମୁଇଁ ବି ଯାଉଛେଁ, ଏଇଟା ନେବି ବର୍ଷା ପାଗର ମଜା ନେତେ ଗଲେ ମଜା ଲାଗ୍ବା। ଯାଉଛୁଁ, ଦୁଇ ପଟ ଚାଲି ଚାଲି ଯାଉଛୁଁ। ଆଉ ନଏଦ୍କେ ଆଇଲେ ଦେଖମୁ, ଦେଖାବି, ଭିଉ କେନ୍ତା ଅଛେ, କେତେ ପାଏନ୍ ଅଛେ, କାଣା ଅଛେ। ଭଲ୍ ଲାଗ୍ବା ହେଲେ ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ଠୁକବ ଆଉ କାଣା। ଆଉ ଏଇଟା ଆମେ ଦେଖି ପାରୁଥିବ, ପଲେଇ ଆଇଲୁନ ଅଧା ଦୂର, ଆଉ ଆମର୍ ଛତା ଛୁତି ନୁ ଉଲ୍ଟେଇ ଦଉଛେ ବେଲେ, ଭାଗମୁ ବୋଲିକରି କହୁଛେ। ଏତେ ଦୂର ଆଇଛୁଁ, ଆଉ ଭାଗମୁ କାଁ ଯେ ହେଲେ କହ ତ, ଦେଖ ତ ତାର ବୁଦ୍ଧି। ଆଇଛୁଁ ବୋଲେ ଜାଣି ହେଲେ ବି କେତେ ଦୂର ପାଏନ୍ ହେଇଛେ ଯେ ଟିକେ ଦେଖିକରି ଯିମା ବୋଲିକରି କହୁଛେଁ ବେଲେ, ଏ କହୁଛେ ଜହ ପାଏନ୍ ବର୍ଷିଲେ ଯେଇ ନି ପାରୁଁ ଘରକେ। ଆଉ ଛତା ଛୁତି ନୁ ଉଲ୍ଟେଇ ଦେଲି ନା, କେନ୍ ଆଡ଼େ ଯିମା ବୋଲଛେ। ଆମେ ତ ନଏଦ୍ ଆଡ଼େ ତ ଏଖେନ୍ ଇଆଡ଼େ ନା, ଆମର୍ ନଏଦ୍ ଆଡ଼େ ଯିବା ରାସ୍ତାଟା ଯେ। ଆମେ ପହେଲା ଯାଉଛୁଁ ସେ ବ୍ରିଜ୍ ନିକେ, ସେ ବ୍ରିଜ୍ଟା ଭରି ସେ ନେ ଯେନ୍ ପୁଲିଆଟେ ଗୁଟେ ଅଛେ ଆମର୍ ଗାଁର, ଆଏବାଲେ ଆମର୍ ଗାଁକେ ହେନେ ପୁଲିଆଟା ଭରି ଯିବା। ବଗ୍ ମାନେ ଦେଖୁଛ କେନ୍ତା ଉଡୁଛନ୍ ଯେ, କେତେ ବଢ଼ିଆ। ଏଖେନ୍ ମାଛ୍ ଧରି ବାହାରିଥିବେ ସେମାନେ, ପାଏନ୍ ଟିକେ ଟିକେ ହେଲା ବେଲେ ଖେତ୍ ମାନକୁ ମାଛ୍ ଧରି ଯାଉଥିବେ। ଆଉ ବସିକରି ଜୁଗି କରି ବସିଥିସନ୍, ଟପ ଟପ ଗିଲୁଥିସନ୍। ଆଉ ଏଇଟା ଆମେ ଆଉ ବେଶୀ ଦୂର ନି ନ, ପହେଲା ଜୋର୍ ନିକେ ଯାଉଛୁଁ। ଆଉ ଜୋର୍ ନିକେ ଯାଇ ଆଉ ଫ୍ରେଣ୍ଡ ମାନେ, ଆମେ ଦେଖ ଛତା ଚୁତି ନୁ ଉଡ଼େଇ ଦଉଛେ। ଏତେ ଦୂର ଆଇଲୁ, 1-1.5 କିଲୋମିଟର ହେଇଯିବା। ଆଉ ଏତେ ଦୂର ଆଇଲୁ ବୋଇଲେ ଦେଖି ଆମେ ଭାବୁଥିଲୁ କି ପାଏନ୍ ଦୁମ୍ ପଡ଼ିଥିବା ବୋଲିକରି ଆଇଲୁ ବୋଇଲେ ଦେଖଲା ବୋଇଲେ ଯେ ଦେଖ, ଏଇ ଜୋର୍ ନେ ତ ପାଏନ୍ ନି ଭରି, କେତେ ଟିକେ ଟିକେ ଏଇ ଜୋର୍ ଯେନ୍ଟା କି ପୁରା ଭରି ଯାଇସି, ଏଇ ଜୋର୍ ନେ ପାଏନ୍ ନି ଭରି। ଏଇ ଜୋର୍ ନୁ ନଏଦ୍ ଆଡ଼େ ଯିମୁ ବୋଲଥିଲୁ ବୋଇଲେ କାଣା ଯିମୁ ଏନେ, ଏଖେନ୍ ନଏଦ୍ କେ ଗଲେ ଏତେ ଦୂର କେ ଅନ୍ଧାର ବି ହେଇଯିବା। ଆଉ ଟାଇମ୍ ବି ବହୁତ ହେଲାନ, 6 ବଜି ଗଲାନ। ହେଲେ ଏଇଟା ଦେଖ, କେତେ ବହୁତ କମ୍ କମ୍ ପାଏନ୍ ହଉଛେ। ଖାଲି ବର୍ଷା ଖାଲି ଝିପି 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 ହଉଛେ ନା ମାତର କେ, ଲେକିନ୍ ବର୍ଷା ନି ହେବାର। ଖାଲି ଯେନ୍ ଲଘୁଚାପ ବୋଇଲେ ଯେନ୍ ବୁରବୁରି ପାଏନ୍ କହୁଛନ୍, ଖାଲି ବୁରବୁରି ପାଏନ୍ ପକଉଛେ, ବର୍ଷା ନି ହେବାର। ଏଇଟା ପୁରା ଏଇଟା ନଏଦ୍ ଟିକେ ଯାଇଛେ ତ, ଏଇନେ ଭରିତେ ତାହେଲେ ନଏଦ୍ ଆଡ଼େ ଯିମୁ ବୋଲିକରି ଭାବୁଥିନୁ। ନି ଭରି ବୋଇଲେ କାଣା ଯିମୁ ଆଉ କହ? ଏଖେନ୍ ଆମେ ଇଆଡ଼େ ଆଇଛୁଁ ବୋଇଲେ ବୁଲି ବୁଲା କରି ହେଲେ ପଲାମୁ। ଏଇଟା ଦେଖି ପାରୁଥିବ, ଏଇଟା କେନ୍ତା ଭିଉ ଅଛେ, କେନ୍ତା ନଜାରା, କେତେ ବଢ଼ିଆ ଦିଶୁଛେ ଯେ। ଆଉ ଇ ବାବୁ କରି ଏତେ ବେଲେ କଥା ଲାଗି ନିଆ ସାରନ୍। भैया, कुछ न कुछ तो गड़बड़ जरूर है।